ଆଜ୍ଞାମାନେ ନମସ୍କାର, ମୁଇଁ ହେଉଛେ ଆପଣଙ୍କର ପ୍ରିୟ ବଣ୍ଟି। SS take power YouTube ଚ୍ୟାନେଲ୍କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ତ ମୁଇଁ ନେଇକି ଆସିଛେ ଆପଣମାନଙ୍କର ଲାଗି CM କିଷାନ ଯୋଜନା ବିଷୟରେ। ତ ଆପଣମାନେ ଯଦି CM କିଷାନ ଟଙ୍କା ପାଉଛନ୍, ତ ଆପଣମାନେ ସେ ଯାଏଁ ଦେଖିବେ। ଆଉ ମୋର୍ ଚ୍ୟାନେଲ୍କେ ଯଦି ନୂଆ ଆସିଛ, ତାହେଲେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ତ ଚାଲୁନ୍ ଷ୍ଟାର୍ଟ କରମା ଆମର୍ ଭିଡ଼ିଓରେ, ଯେନ୍ଟାକି CM କିଷାନ ଯୋଜନାରେ ଆପଣଙ୍କୁ ଆଉ କିଛି ଦିନ ପରେ ଯେନ୍ଟାକି ଆପଣମାନଙ୍କୁ 4000 ଟଙ୍କା ମିଲବା, ଯେନ୍ଟାକି ଇଟା ଗଲା ଥର ଆଉ PM କିଷାନ ଟଙ୍କା ମଧ୍ୟ ମିଲିଛେ। ସେ PM କିଷାନ ଟଙ୍କା ଯେନ୍ଟାକି ଅଧା ଲୋକକେ ନି ମିଲବା, ତାହେଲେ ହେଲେ ଇ CM କିଷାନ ଟଙ୍କା ଯେନ୍ଟାକି ସମକେ ମିଲବା। ଆଉ କାହା କାହାକେ ମିଲବା ଯେ ଆପଣମାନେ ଜାନିପାରବେ ଇ ଭିଡ଼ିଓ ଦେଖିଲେ। ତ ଆପଣମାନେ ଯଦି ଲାଷ୍ଟ ତକ୍ ଦେଖିବେ ବେଲେ ସବୁ ପ୍ରୋସେସଟା ବୁଝିପାରବେ। ତ ଇହାଦେ ଦେଖମା ଆମର୍ କେନ୍ତା କେନ୍ତା କର୍ମା, CM କିଷାନ ଯୋଜନା ଟଙ୍କା ତ କେଭେ ମିଲବା, କାଣା କି। ତ ଆପଣମାନେ ସେ ଯାଏ ଦେଖୁନ୍। ଯଦି SS take power YouTube ଚ୍ୟାନେଲ୍କେ ଯଦି ନୂଆ ଆସିଛ, ତାହେଲେ ସବସ୍କ୍ରାଇବ୍ କରବାର୍ ପାଇଁ ନି ଭୁଲବ। ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ CM କିଷାନ ଯୋଜନାର ନ୍ୟୁ ଅପଡେଟ୍ଟା କାଣା ଆସିଛେ। ତ CM କିଷାନ ଯୋଜନାରେ ଗୁଟେ ଅପଡେଟ୍ଟେ ଆସିଛେ, ଯେନ୍ଟାକି ଆପଣମାନେ ଯଦି ଚାହିଁଲେ ଆପଣଙ୍କୁ ମିଲବ କି 4000 ଟଙ୍କା। ଯେନ୍ଟାକି ଦେଖୁନ୍, ଆମର୍ KYC update, ଯେନ୍ଟାକି CM କିଷାନ ପୋର୍ଟାଲ୍ରେ ଗୁଟେ KYC update ଅପସନ୍ଟେ ଆସିଛେ, ଯେନ୍ଟାକି ଆପଣମାନେ ଯଦି ଚାହୁଁଛନ୍ KYC ଆପଣମାନେ ଭଲ୍ ଭାବରେ ନି କରି, ତ ଆପଣମାନେ ନିଜର ମୋବାଇଲ୍ ସାହାଯ୍ୟରେ ବି ଆପଣମାନେ KYC ଯାଞ୍ଚ କରିପାରିବେ। ତ ଯେନ୍ଟାକି ଆପଣମାନଙ୍କୁ ମୁଇଁ ସ୍କ୍ରିନ୍ରେ ଦେଖାମି KYC update କେନ୍ତା କରି କରାଯାଏସି। ତ KYC update କରାହେବାର୍ ଲାଗି ଆପଣଙ୍କୁ ଦେଖନ୍ତୁ, ସ୍ଥିତି ଯାଞ୍ଚ କରନ୍ତୁ, e-KYC ସ୍ଥିତି ଯାଞ୍ଚ କରନ୍ତୁ। ସେତେନକେ ଆପଣମାନେ କାଁ କରବେ? କ୍ଲିକ୍ କରବେ। ତ କ୍ଲିକ୍ କରି ସାରିଲା ପରେ ଆପଣମାନେ ଗୁଟେ ଏନ୍ତା ଇଣ୍ଟରଫେସ୍ ଆସିବ, ଯେନ୍ଟାକି ଆପଣଙ୍କୁ ନିଜର ଆଧାର ନମ୍ବର ଏବଂ କ୍ୟାପଚା ମାଗବା, ଯେନ୍ଟାକି ଆପଣମାନେ କାଁ କରବେ? ନିଜର ଆଧାର ନମ୍ବର ଦେଇ ସାରିଲା ପରେ ତାପରେ କ୍ୟାପଚା ଦେବେ, ଯେନ୍ଟା D396। ତ ଏନ୍ତା ଗୁଟେ କ୍ୟାପଚାଟେ ଆଇବା, ସେଟା ଦେଇ ସାରିଲା ପରେ ଆପଣମାନେ କାଁ କରବେ? ଗେଟ୍ OTP ଉପରେ କ୍ଲିକ୍ କରି ସାରିଲା ପରେ ତାପରେ ସବୁ ଆମର OTPଟା ଯେନ୍ଟା ଆସବା, ଆଉ ତାପରେ ଆପଣମାନେ କାଁ କରବେ? ନିଜର ଫିଙ୍ଗର ପ୍ରିଣ୍ଟ ଆଉ ନିଜର ଫେସ୍କେ ଦେଖିଦେବେ। ବା ଫେସ୍କେ ଦେଖି ସାରିଲା ପରେ ତ ଆପଣମାନଙ୍କୁ ଯେନ୍ଟାକି ଆସବା, ଆମର୍ CM କିଷାନର KYC update ଯଦି ହେଇଥିବା ବେଲେ ଆପଣଙ୍କୁ ରାଇଟ୍ ଚିହ୍ନ ଦେଖାବା, ଯେନ୍ଟା KYC update ନି ହେଇଥିବା ସେଟା ଫେଲ୍ ଚିହ୍ନ। ଯେନ୍ତା ହେନ୍ତା ହିଁ ଆପଣମାନେ କାଣା କରବେ? KYC ଅପଡେଟ୍ର ଚେକ୍ କରିପାରବେ। ମାତ୍ର ଆଉ କିଛି ଦିନ ପରେ ଯେନ୍ଟାକି CM କିଷାନ ଟଙ୍କା ଆପଣଙ୍କୁ ମାର୍ଚ୍ଚ 25 ମିଲବାର୍କେ ଯାଉଛେ। ତ CM କିଷାନ ଯୋଜନା ଯଦି ପାଇବାର୍କେ ହେଲେ ଆପଣମାନେ ପହେଲା KYC update ଭଲସେ ଯାଞ୍ଚ କରବେ। ଯଦି KYC update ଭଲସେ ଯାଞ୍ଚ ହେଇଥିବା ବେଲେ ଆପଣଙ୍କୁ CM କିଷାନ ଯୋଜନା ଯେନ୍ଟାକି ଆପଣମାନଙ୍କର ଆକାଉଣ୍ଟକେ ମାର୍ଚ୍ଚ 25ରେ ଆପଣଙ୍କୁ ମିଲବା, ଯେନ୍ଟାକି 4000 ଟଙ୍କା। ତ ହେନ୍ତା କରି ଆପଣମାନେ ନିଜର ମୋବାଇଲ୍ ସାହାଯ୍ୟରେ ଆପଣମାନେ ଦେଖିବେ। ଆଉ ଯଦି ମୋର୍ ଚ୍ୟାନେଲ୍କେ ନୂଆ ଆସିଛ ବେଲେ ସବସ୍କ୍ରାଇବ୍ କରିଦେବ SS take power YouTube ଚ୍ୟାନେଲ୍କେ, ଯେନ୍ଟାକି ଏନ୍ତା ଏନ୍ତା ସବୁ ଭିଡ଼ିଓ ସମ୍ବଲପୁରୀ ଲାଙ୍ଗୁଏଜ୍, ଯେନ୍ଟାକି ସମସ୍ତଙ୍କୁ ମୁଇଁ ମୋଟିଭେଟ୍ କରବାର୍ ଚେଷ୍ଟା କରମି ଏନ୍ତା ଭିଡ଼ିଓ ବନେଇ କରି, ଯେନ୍ଟାକି ଆପଣମାନେ ସେ ଯାଏଁ ଦେଖିବେ। ଆଉ ଯଦି KYC update ନି ହେଇଥିବା ବେଲେ ଆପଣଙ୍କର ଆକାଉଣ୍ଟକେ ଯେନ୍ଟାକି 4000 ଟଙ୍କା ମାର୍ଚ୍ଚ 25ରେ ନାଇଁ ମିଲେ, ଯେନ୍ଟାକି ବହୁତ ଭଲ୍ ଟା, ଯେନ୍ଟାକି ଭଲ୍ ଭାବରେ ଅପଡେଟ୍ ଫପଡେଟ୍, ଯେନ୍ଟାକି ଆପଣମାନେ ଯଦି ଅପଡେଟ୍ ନାଇଁ ଜାନନ୍ କରି, ତ ସେନ୍ତାକି କମ୍ପ୍ୟୁଟର ଦୁକାନକେ ଯିବେ, ଅପଡେଟ୍ କରିନେବେ। ଆଉ ଅପଡେଟ୍ କରି ସାରିଲା ପରେ ଯେନ୍ଟାକି ଆପଣମାନଙ୍କୁ ଗୁଟେ ରିସିପ୍ଟ ଆଇବା, ଯେନ୍ଟାକି KYC update ତ ହେଇଛେ ବୋଲି। ସେଟା ଦେଇ ସାରିଲା ପରେ ଆପଣଙ୍କ ହେଇଯାଇଥିବା ଯେନ୍ଟାକି CM କିଷାନ ପୋର୍ଟାଲ୍, ଯେନ୍ଟାକି ମାର୍ଚ୍ଚ 25 ଆପଣମାନେ ପାଇବେ। ତ ଏତେ ଭିଡ଼ିଓ ଥିଲା, ଯଦି ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରଲା ନାଇଁ ଭୁଲବେ, SS take power YouTube ଚ୍ୟାନେଲ୍କେ।